ମା ବୈଷ୍ଣୋ ଦେବୀ, ମୋର୍ ନାଁ ରୀନା ମେହେର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମା ବୈଷ୍ଣୋ ଦେବୀ ହ୍ୟାଣ୍ଡଲୁମ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ଆଉ ଆଜି ଆମେ ଫେର୍ ଥରେ ନେଇ ଆନଲୁ ନା ନୂଆ ନୂଆ କଲେକ୍ସନ୍ ଶାଢ଼ୀର, ସମ୍ବଲପୁରୀ ଶାଢ଼ୀର। ଆଉ ଆଜି ଆମେ ଦେଖମା 2200ରୁ ନେଇକରି 5000 ତକ୍ ଦେଖମା ନୂଆ ନୂଆ ଡିଜାଇନ୍ ମାନେ ସମ୍ବଲପୁରୀ ଶାଢ଼ୀ। ନୂଆଖାଇ ସ୍ପେଶାଲ ଆସିଛେ। ଆଉ ଆଜି ଭିଡ଼ିଓଟା ବିଲକୁଲ ବି ସ୍କିପ୍ ନାଇଁ କରବେ, ପୁରା ଲାଷ୍ଟ ତକ୍ ଦେଖୁଥିବେ ଭିଡ଼ିଓଟା। ଚାଲୁନ୍ ଷ୍ଟାର୍ଟ କର୍ମା। ଦେଖୁନ୍, ଆମର ଫାର୍ଷ୍ଟ କଲେକ୍ସନ୍ ହେ, ବ୍ଲୁ ରେଡ୍‌ର କମ୍ବିନେସନ୍ ହେଇଛେ। ଦେଖୁନ୍, ତଲେ ସପ୍ଟାର କାମ ହେଇଛେ, ପେରେ ପେରେ ସପ୍ଟାର କାମ ହେଇଛେ, ଫେର୍ କଲର୍ସର ଡିଜାଇନ୍ ହେଇଛେ, ମଝିରେ ଫେର୍ ସପ୍ଟା ହେଇଛେ, ଡବଲ ସପ୍ଟା ପଡ଼ିଛେ, ଆଉ ଉପରେ ଫେର୍ କଲର୍ସର ଡିଜାଇନ୍ ହେଇଛେ। ଦେଖୁନ୍, ପୁରା ଲୁକ୍‌ଟା ଦେଖୁନ୍ ଶାଢ଼ୀର, କେତେ ସୁନ୍ଦର ଲାଗୁଛେ। ଆଁଚଲଟା ବି ଦେଖିନମା। ଦେଖୁନ୍, ଆଁଚଲଟା ବି କେତେ ବଢ଼ିଆ, କେତେ ବଡ଼ ଆଁଚଲ ବନା ହେଇଛେ ଦେଖୁନ୍। ଆଉ ତାର ପ୍ରାଇସ୍‌ଟା ହଉଛେ 5000 ଟଙ୍କା। ଦେଖୁନ୍, ନର୍ତ୍ତକୀ ସାଙ୍ଗେ ତଲେ ସପ୍ଟା, ତଲେ ଉପରେ ସପ୍ଟାର ବି କାମ ହେଇଛେ ଏଇ ଶାଢ଼ୀରେ। ରେଡ୍ ଆଉ ବ୍ଲାକ୍‌ରେ ହେଇଛେ, ଆଉ ମେରୁନ୍ ଅଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ପୁରା ଶାଢ଼ୀଟା। ମଝିରେ ନର୍ତ୍ତକୀର ଡିଜାଇନ୍ ହେଇଛେ। ଆଁଚଲଟା ବି ଦେଖମା। ଦେଖୁନ୍, ଆଁଚଲଟା ବି କେତେ ସୁନ୍ଦର ଲାଗୁଛେ। ଏଟାର ପ୍ରାଇସ୍‌ଟା ହଉଛେ 5000 ଟଙ୍କା। ନେକ୍ସଟ ଦେଖମା, ଏ ଶାଢ଼ୀଟା ବି ଦେଖୁନ୍, ବକ୍ସର କାମ ହେଇଛେ, ବକ୍ସ ପ୍ୟାଟର୍ନ ହେଇଛେ। କେତେ ସୁନ୍ଦର ବକ୍ସ ପ୍ୟାଟର୍ନ ହେଇଛେ, କାମ ହେଇଛେ। ଦେଖୁନ୍, ପେପର ଡିଜାଇନ୍ ଟାଇପର କେତେ ବଢ଼ିଆ ଲାଗୁଛେ ଯେ ଦେଖୁନ୍। ଆଁଚଲଟା ବି ଦେଖିନମା। ଆଁଚଲଟା ବି ଦେଖୁନ୍, କେତେ ବଡ଼ ଆଁଚଲ ବନା ହେଇଛେ। ଆଉ ତାର ପ୍ରାଇସ୍‌ଟା ହଉଛେ 5000 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍, ବ୍ଲୁ ରେଡ୍‌ର କମ୍ବିନେସନ୍ ହେଇଛେ ଏଟା ବି। ଆଁଚଲଟା ଦେଖିନମା ଆଗେ। ଆଁଚଲଟା ଦେଖୁନ୍, ଝୁଟି ଆଁଚଲ କାମ ହେଇଛେ, କେତେ ସୁନ୍ଦର ଲାଗୁଛେ ଆଁଚଲଟା। ବଡିଟା ବି ଦେଖିନମା। ଦେଖୁନ୍, ବଡିଟା ବି କେତେ ସୁନ୍ଦର ଲାଗୁଛେ। ତାର ପ୍ରାଇସ୍‌ଟା ହଉଛେ 5000 ଟଙ୍କା। ନେକ୍ସଟ ଦେଖମା, ମଲ୍ଟି କଲର୍‌ରେ ହେଇଛେ, ମଲ୍ଟି କଲର୍ ସପ୍ଟା ସପ୍ଟାର କାମ ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଧଡ଼ିଟା ବି ଚଉଡ଼ାରେ ଆସବା, ଚଉଡ଼ା ବର୍ଡରରେ ଆସବା ଧଡ଼ିଟା। ଆଁଚଲଟା ବି ଦେଖିନମା, ଆଁଚଲଟା ବି ଦେଖିନମା। ଆଁଚଲଟା ବି ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଆଉ ତାର ପ୍ରାଇସ୍‌ଟା ହଉଛେ 5000 ଟଙ୍କା। ନେକ୍ସଟ ଦେଖମା, ଡବଲ ଧଡ଼ିରେ ହେଇଛେ, ମଝି ମଝିରେ ସପ୍ଟା ବି ଅଛେ, ତଲେ ଉପରେ ଦୁଇ ଆଡ଼େ ସପ୍ଟାର କାମ ହେଇଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଶାଢ଼ୀର ପୁରା ଲୁକ୍‌ଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଁଚଲ ସାଇଡ୍‌ଟା ବି ଦେଖିନମା। ଦେଖୁନ୍, ଆଁଚଲ ସାଇଡ୍‌ଟା କେତେ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସ୍‌ଟା ହଉଛେ 5000 ଟଙ୍କା। ନେକ୍ସଟ ଦେଖମା, ୟେଲୋ ଆଉ ମେରୁନ୍‌ରେ ହେଇଛେ, ଧଡ଼ିଟା ପାଟ ଧଡ଼ି ହେଇଛେ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ପୁରା ଶାଢ଼ୀର ଲୁକ୍‌ଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଁଚଲଟା ବି ଦେଖିନମା, ଆଁଚଲଟା ବି ବହୁତ ହି ସୁନ୍ଦର ବନା ହେଇଛେ ତାର ଆଁଚଲଟା। ଆଉ ତାର ପ୍ରାଇସ୍‌ଟା ହଉଛେ 4500 ଟଙ୍କା। ନେକ୍ସଟ ଦେଖମା, ନୂଆ କଲର୍ ନୂଆ ଡିଜାଇନ୍‌ରେ ଦେଖମା ଏଟା। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଦେଖୁନ୍, ଶାଢ଼ୀରେ କେନ୍ତେ କାମ କରାହେଇଛେ ଦେଖୁନ୍। ମଝି ମଝିରେ ସପ୍ଟା ବି ଅଛେ। ଆଁଚଲଟା ବି ଦେଖିନମା ଏତାର। ଆଁଚଲଟା ବି ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସ୍‌ଟା ହଉଛେ 4500 ଟଙ୍କା। ଏଟା ଦେଖୁନ୍, ବ୍ଲୁ ରେଡ୍‌ରେ ହେଇଛେ, ସପ୍ଟାର କାମ ହେଇଛେ। ସବୁଆଡ଼େ ସପ୍ଟା ହିଁ ଅଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ସପ୍ଟା ପର ଶାଢ଼ୀ। ଆଁଚଲଟା ବି ଦେଖିନମା। ଆଁଚଲଟା ବି ଦେଖିନଉନ୍, କେତେ ସୁନ୍ଦର ଲାଗୁଛେ ଆଁଚଲଟା ଯେ। ଆଉ ତାର ପ୍ରାଇସ୍‌ଟା ହଉଛେ 4500 ଟଙ୍କା। ଦେଖୁନ୍, ଏ ଶାଢ଼ୀଟା ଗୋଟେ କେତେ ବଢ଼ିଆ ଆଉ ପୁରା ନୂଆ କଲେକ୍ସନ୍ ଏ। ଦେଖୁନ୍, ପୁରା ନୂଆ କଲେକ୍ସନ୍, କେତେ ସୁନ୍ଦର ଲାଗୁଛେ। ଆଜିର ଭିଡ଼ିଓଟା ବିଲକୁଲ ବି ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖୁଥିବେ। ଆଉ ଯଦି ଶାଢ଼ୀ ମାନେ ଭଲ୍ ଲାଗବା ବେଲେ କମେଣ୍ଟରେ ବି ବତାବେ। ଆଉ ତାର ପ୍ରାଇସ୍‌ଟା ବି ହଉଛେ 5000 ଟଙ୍କା। ନେକ୍ସଟ ଦେଖମା, ଦେଖୁନ୍, ପର୍ପଲ୍ ଆଉ ମେହେନ୍ଦି କଲରରେ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ସାଇନିଂ ବି ଆସୁଛେ ଶାଢ଼ୀଟା। ଦେଖିନଉନ୍, ପାଖୁ ଦେଖିନଉନ୍ ଶାଢ଼ୀଟା, ଟେରାକୋଟାର ଡିଜାଇନ ମାନେ ହେଇଛେ ସବୁଆଡ଼େ। କେତେ ସୁନ୍ଦର କାମ କରା ହେଇଛେ ଦେଖୁନ୍। ଆଞ୍ଚଲଟା ବି ଦେଖମା। ଦେଖୁନ୍, ଆଞ୍ଚଲଟା ବି ବହୁତ ସୁନ୍ଦର ଦିଶୁଛେ ଆଞ୍ଚଲଟା। ଆଉ ତାର ପ୍ରାଇସଟା ହଉଛେ 4200 ଟଙ୍କା। ନେକ୍ସଟ ଦେଖମା, ୟେଲୋ ସାଙ୍ଗେ ରେଡ୍ ଆଉ ବ୍ଲାକ୍‌ର କମ୍ବିନେସନ। ଦେଖୁନ୍, ୟେଲୋର କାମ ହେଇଛେ ଇଆଡ଼େ, ମଝିରେ ରେଡ୍ ବ୍ଲାକ୍‌ରେ ହେଇଯାଇଛେ, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ଦେଖୁନ୍। ମୟୂରର କାମ କରା ହେଇଛେ ବକ୍ସ ଭିତରେ, ପାଟ ଧଡ଼ିରେ ହେଇଛେ। ଆଞ୍ଚଲଟା ବି ଦେଖୁନ୍, ପୁରା ନ୍ୟୁ ଡିଜାଇନରେ ହେଇଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ତାର ପ୍ରାଇସଟା ହଉଛେ 4500 ଟଙ୍କା। ନେକ୍ସଟ ଦେଖମା ୟେଲୋ କଲରରେ, ୟେଲୋ ସାଙ୍ଗେ ଲାଇଟ୍ କଲର ଆଉ ରେଡ୍ କଲର ଅଛେ। ବଡି ସାରା ଫୁଲର ଡିଜାଇନ ମାନେ ହେଇଛେ, ତଲେ ସବଟା ପରର ଡିଜାଇନ ମାନେ ହେଇଛେ, ଆଉ ମଝିରେ ପୁରା ୟେଲୋ କଲର ହେଇକରି ଫୁଲ ଫୁଲ ଡିଜାଇନ ମାନେ ହେଇଛେ ସବୁଆଡ଼େ। ଆଞ୍ଚଲଟା ବି ଦେଖମା। ଆଞ୍ଚଲଟା ଦେଖୁନ୍, ଝୋଟି ଆଞ୍ଚଲ ହେଇଛେ, ଫୁଲ ଫୁଲର କାମ ହେଇଛେ ଆଞ୍ଚଲଟା, କେତେ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 4200 ଟଙ୍କା। ନୂଆଖାଇ ଲାଗି ଦେଖୁନ୍, ଆମର୍ ପାଖେ କେତେ ସାରା ନୂଆ ନୂଆ କଲେକ୍ସନ ମାନେ ଆସିଯାଇଛେ। ଭିଡିଓଟା ଲମ୍ବା ହେଇଯିବା ବୋଲି ସବୁ ଶାଢ଼ୀ ଦେଖେଇ ନାଇଁ ହୁଏ, ବାକି ଯଦି ଫଟୋ ମାଗବେ ବେଲେ ଫଟୋ ଆପଣଙ୍କୁ ମିଲିଯିବା। ସବୁ ନୂଆ ନୂଆ କଲେକ୍ସନ, ନୂଆଖାଇ ସ୍ପେଶାଲ। ଦେଖୁନ୍, ଘର ଡିଜାଇନରେ କାମ ହେଇଛେ ଏଟା। କେନ୍ତି ଡିଜାଇନ ହେଇଛେ ଦେଖୁନ୍ ଶାଢ଼ୀର। ତଲେ ଘରର କାମ ହେଇଛେ, ଇନୁ ହାତୀର କାମ ହେଇଛେ, ଫେର୍ ଉପରେ ଘରର ଡିଜାଇନ ହେଇଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା। ଆଞ୍ଚଲଟା ବି ଦେଖିନେମା, ଆଞ୍ଚଲଟା ବି ଦେଖିନଉନ୍। ଆଉ ଇତାର ପ୍ରାଇସଟା ହଉଛେ 4200 ଟଙ୍କା। ନେକ୍ସଟ ଦେଖମା। ଦେଖୁନ୍, ଚକ୍ରର କାମ ହେଇଛେ, ଗ୍ରୀନ ଆଉ କଫି କଲରରେ ହେଇଛେ ଡିଜାଇନ। ଡିଜାଇନଟା ବି ଦେଖିନେମା କେତେ ସୁନ୍ଦର ହେଇଛେ, ସବୁଆଡ଼େ ଚକ୍ରର କାମ ହେଇଛେ। ଦେଖୁନ୍, କେତେ ବଢ଼ିଆ ଲୁକ୍ ଦଉଛେ। ଆଞ୍ଚଲଟା ବି ଦେଖିନେମା। ଦେଖୁନ୍, ଆଞ୍ଚଲଟା ବି କେତେ ସୁନ୍ଦର କାମ ହେଇଛେ। ଇତାର ପ୍ରାଇସଟା ହଉଛେ 4000 ଟଙ୍କା। ନେକ୍ସଟ ଦେଖମା, ବମକେଇ ଡିଜାଇନରେ ହେଇଛେ ଏଇ ଶାଢ଼ୀଟା। କଫି ସାଙ୍ଗେ ହ୍ୱାଇଟ୍ ହେଇଛେ, ପାଟ ଧଡ଼ି ଅଛେ। ଦେଖୁନ୍, ପୁରା ଲୁକ୍‌ଟା ଦେଖୁନ୍ ଶାଢ଼ୀର, କେତେ ସୁନ୍ଦର ଲାଗୁଛେ। ଇତାର ପ୍ରାଇସଟା ହଉଛେ 3500 ଟଙ୍କା। ଇତାର ଆଞ୍ଚଲଟା ବି ଦେଖିନଉନ୍, କେତେ ବଢ଼ିଆ ଲାଗୁଛେ। ଆଉ ଇତାର କଲର ଅପସନ୍ ବି ମିଲିଯିବା। ଇଟା ତାର କଲର ଅପସନ୍ ଆସବା, ବ୍ଲୁ ସାଙ୍ଗେ ରେଡ୍। ନେକ୍ସଟ ଦେଖମା, ବ୍ଲୁ ଆଉ ଗ୍ରୀନ କଲରରେ ଦେଖମା। ଏଟା ଘର ଡିଜାଇନ ହେଇଛେ। ବଡିରେ ଘର ସାଙ୍ଗେ ଟେରାକୋଟା ଡିଜାଇନ ହେଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଡିଜାଇନଟା ଦେଖୁନ୍। ଆଞ୍ଚଲଟା ବି ଦେଖିନେମା। ଆଞ୍ଚଲଟା ବି ଦେଖିନଉନ୍, କେତେ ସୁନ୍ଦର ଲାଗୁଛେ। ଇତାର ପ୍ରାଇସଟା ହଉଛେ 3500 ଟଙ୍କା। ଆଉ ଗୋଟେ ଦେଖୁନ୍, ଲାଇଟ୍ କଲର ସାଙ୍ଗେ କଫି କଲରର କମ୍ବିନେସନ ହେଇଛେ, କେତେ ସୁନ୍ଦର ହେଇଛେ ଦେଖୁନ୍। କେତେ ବଢ଼ିଆ ପ୍ୟାଟର୍ନରେ କାମ ହେଇଛେ ଦେଖୁନ୍ ଶାଢ଼ୀଟା, କେତେ ବଢ଼ିଆ ଲୁକ୍ ଆସୁଛେ ଶାଢ଼ୀର, ବହୁତ ହି ସୁନ୍ଦର ଦିଶୁଛେ। ଆଞ୍ଚଲଟା ବି ଦେଖିନଉନ୍, କେତେ ସୁନ୍ଦର ଦିଶୁଛେ ଯେ। ଇତାର ପ୍ରାଇସଟା ବି 3500। ନେକ୍ସଟ ଦେଖମା। ଦେଖୁନ୍ ଇ ଡିଜାଇନଟା, ଇ ଶାଢ଼ୀଟା ଆପଣମାନେ ପୂଜା ପାଠରେ ବି ପିନ୍ଧିକରି କରିପାରବେ, ପୂଜା ପାଠ ବି କରିପାରବେ। ଲକ୍ଷ୍ମୀ ପାହାର ଡିଜାଇନ ହେଇଛେ ଶାଢ଼ୀରେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଲାଇଟ୍ ଆଉ ଡାର୍କ କଫିରେ ହେଇଛେ। ଆଞ୍ଚଲଟା ବି ଦେଖୁନ୍, କେତେ ବଢ଼ିଆ ହେଇଛେ ଯେ। ଆଉ ତାର ପ୍ରାଇସଟା ବି ହଉଛେ 3500 ଟଙ୍କା। ଗ୍ରୀନ କଲରରେ ହେଇଛେ, ନୂଆ ପ୍ୟାଟର୍ନରେ ହେଇଛେ। ଦେଖୁନ୍ ପୁରା ଲୁକ୍‌ଟା ଶାଢ଼ୀର। ତଲେ ଟେରାକୋଟାର ଡିଜାଇନ ମାନେ ହେଇଛେ, ମଝିରେ ଏନ୍ତି ଚାର୍ ଫୁଟିଆ ଫୁଲର ଡିଜାଇନ ହେଇଛେ। ଆଞ୍ଚଲଟା ବି ଦେଖିନମା। ଦେଖୁନ୍, ଆଞ୍ଚଲଟା ବି କେତେ ସୁନ୍ଦର ହେଇଛେ, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଆଉ ଇତାର ପ୍ରାଇସଟା ହଉଛେ 2500 ଟଙ୍କା। ଇଟା ବି ଦେଖୁନ୍, ଗ୍ରୀନ୍ ଆଉ ରେଡ୍‌ରେ ହେଇଛେ ଇଟା ବି। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ବଢ଼ିଆ କାମ କରା ହେଇଛେ, ପାନ୍ ପତରର ଡିଜାଇନ ମାନେ ହେଇଛେ ଶାଢ଼ୀରେ। ଦେଖୁନ୍, ଆଞ୍ଚଲଟା ବି ଦେଖମା। ଦେଖୁନ୍, ଆଞ୍ଚଲ ସାଇଡଟା ବି କେତେ ସୁନ୍ଦର ଲାଗୁଛେ। ତାର ପ୍ରାଇସଟା ବି 2500 ଟଙ୍କା। ଇଟା କଫି ଆଉ ଗ୍ରୀନ୍ କଲରରେ ହେଇଛେ। ଇତାର ପ୍ରାଇସଟା ବି ହଉଛେ 2500 ଟଙ୍କା। ଇଟା ବି ପାନ୍ ପତର ଟାଇପର ଡିଜାଇନ ମାନେ ହେଇଛେ, ପତର ପତରର ଡିଜାଇନ ହେଇଛେ, ଠିକରି ଡିଜାଇନ ଅଛେ ତଲେ। ଆଞ୍ଚଲଟା ଦେଖିନେମା। ଆଞ୍ଚଲଟା ବି ଦେଖୁନ୍, ଆଞ୍ଚଲଟା ବି କେତେ ବଢ଼ିଆ ହେଇଛେ। ଇତାର ପ୍ରାଇସଟା ବି ହଉଛେ 2500 ଟଙ୍କା। ନେକ୍ସଟ ଦେଖମା, ରେଡ୍ ଆଉ ଗ୍ରୀନ୍ କଲରରେ ମେହେନ୍ଦି ବର୍ଡରରେ। ଦେଖୁନ୍, ବକ୍ସ ପ୍ୟାଟର୍ନ ଟାଇପର ହେଇଛେ କାମ ମାନେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଅରେଞ୍ଜ ଆଉ ରେଡ୍‌ର ହେଇଛେ। ଆଞ୍ଚଲଟା ଦେଖମା। ଦେଖୁନ୍, ଆଞ୍ଚଲର କାମ ବି କେତେ ସୁନ୍ଦର ଲାଗିଛେ, କେତେ ସଫା କାମ ହେଇଛେ। 2500 ଟଙ୍କା ଇତାର ରେଟ୍ ହଉଛେ। 2500ର କଲେକ୍ସନ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ଇଟା ଦେଖୁନ୍, ବ୍ଲାକ୍ ସାଙ୍ଗେ ରେଡ୍‌ର କମ୍ବିନେସନ୍, ପାନପତ୍ରୀ ଡିଜାଇନ ସାଙ୍ଗେ ଟେରାକୋଟା ଡିଜାଇନ ହେଇଛେ। କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଞ୍ଚଲଟା ବି ଦେଖୁନ୍, ଆଞ୍ଚଲଟା ବି କେତେ ସୁନ୍ଦର ଲାଗୁଛେ ଦେଖୁନ୍। ନେକ୍ସଟ ଦେଖମା, ଇତାର ପ୍ରାଇସଟା ବି 2400 ଟଙ୍କା। ଦେଖୁନ୍, ଇଟା ମଠା କଲରରେ ହେଇଛେ, କେତେ ସୁନ୍ଦର ଲାଗୁଛେ ଶାଢ଼ୀଟା। ଦେଖୁନ୍, ଶାଢ଼ୀର ପୁରା ଲୁକ୍ ଦେଖୁନ୍। ଗୋଟେ ସାଇଡଟା ଦେଖିନେଲି, ଆଞ୍ଚଲ ସାଇଡଟା ଦେଖମା। ଦେଖୁନ୍, ଆଞ୍ଚଲ ସାଇଡଟା। ଏତାର ପ୍ରାଇସଟା ହଉଛେ 2400 ଟଙ୍କା। ନେକ୍ସଟ ଦେଖମା, ରେଡ୍ ଆଉ ଲାଇଟ୍ କଲରରେ ଦେଖମା ଏଟା। ଦେଖୁନ୍, ରେଡ୍ ଆଉ ଲାଇଟ୍ କଲରରେ କେତେ ସୁନ୍ଦର ହେଇଛେ ଯେ। ଆଞ୍ଚଲଟା ବି ଦେଖମା। ଦେଖୁନ୍, ଆଞ୍ଚଲର କାମ କେତେ ସୁନ୍ଦର ହେଇଛେ। ଆଉ ତାର ପ୍ରାଇସଟା ହଉଛେ 2400 ଟଙ୍କା। ଇତାର କଲର ଅପସନ୍ ମାନେ ବି ଆପଣଙ୍କୁ ମିଲିଯିବା, କିଛି ଏନ୍ତା ଆସବା। ପିଙ୍କ କଲରରେ ଆସବା, ପିଙ୍କ ଆଉ ଲାଇଟ୍ କଲରରେ ଆସବା। ଇତାର ପ୍ରାଇସଟା ବି 2400 ଟଙ୍କା। ହ୍ୱାଇଟ୍ ଆଉ ମେରୁନ୍ କଲରରେ ଦେଖମା ଶାଢ଼ୀଟା। ଦେଖୁନ୍, କେନ୍ତା କାମ ହେଇଛେ ଯେ ଦେଖିନଉନ୍। ପୁରା ଶାଢ଼ୀର ଲୁକ୍‌ଟା ଦେଖୁନ୍। ବଡି ସାଇଡଟା ଦେଖିନେଲେ, ଆଞ୍ଚଲ ସାଇଡଟା ଦେଖମା। ଦେଖୁନ୍, ଆଞ୍ଚଲ ସାଇଡଟା ବି। ଆଉ ତାର ପ୍ରାଇସଟା ହଉଛେ 2300 ଟଙ୍କା। ନେକ୍ସଟ ଦେଖମା। ଏଟା ବୋଟଲ ଗ୍ରୀନ୍ ଟାଇପର କଲର ହେଇଛେ, ତାର ସାଙ୍ଗେ ହ୍ୱାଇଟ୍ କଲର କମ୍ବିନେସନ ହେଇଛେ। ଦେଖୁନ୍, ଶାଢ଼ୀଟା କେତେ ସୁନ୍ଦର ଲାଗୁଛେ ଯେ ଦେଖୁନ୍। ଧଡ଼ିଟା ବି ପ୍ଲେନ୍ ଟାଇପର ହେଇଛେ, ଗୁଟେ ନୂଆ ଡିଜାଇନର ହେଇଛେ ଶାଢ଼ୀଟା। ଧଡ଼ିଟା ଦେଖି ନଉନ୍ ପାଖୁ, କେତେ ସୁନ୍ଦର ଲାଗୁଛେ ଧଡ଼ିଟା। ଆଞ୍ଚଲଟା ବି ଦେଖମା, ଦେଖୁନ୍ ଆଞ୍ଚଲ ସାଇଡଟା। ଏଟାର ପ୍ରାଇସଟା ବି 2300 ଟଙ୍କା। ଏଟାର ବି ବର୍ଡରଟା ପ୍ଲେନ୍ ଆସବା, ଅରେଞ୍ଜ କଲରର ବ୍ଲାକ୍ କଲର କମ୍ବିନେସନ ହେଇଛେ। ତାର ଆଞ୍ଚଲଟା ଦେଖୁନ୍ କେତେ ସୁନ୍ଦର ଆସବା। ଆଉ ବଡିରେ ଅରେଞ୍ଜ କଲରର ଫୁଲ ଫୁଲ ଡିଜାଇନ ହେଇକରି ଅଛେ, ଧଡ଼ିଟା ପ୍ଲେନ୍ ଅଛେ। ଏଟା 2200 ଟଙ୍କା ପଡ଼ବା। ଆଉ ଗୋଟେ ବି ଦେଖମା, ଏନ୍ତି ପ୍ଲେନ୍ ବର୍ଡରରେ ଥାନ ଡିଜାଇନରେ। ଏଟା ବି ଘରର ଡିଜାଇନ ହେଇଛେ। ଏଟା ଦୁଇ କଲରରେ ହେଇଛେ, ଗୋଟେ ଲାଇଟ୍ କଲର, ଗୋଟେ ଡାର୍କ କଲରରେ ଆସବା। ଦେଖୁନ୍, ଆଞ୍ଚଲଟା ବି ଦେଖମା। ଦେଖୁନ୍, ଆଞ୍ଚଲଟା ବି କେତେ ସୁନ୍ଦର ହେଇଛେ। ଇଟାର ପ୍ରାଇସଟା ବି 2200 ଟଙ୍କା। ନେକ୍ସଟ ଦେଖମା, ରେଡ୍ ଆଉ ଗ୍ରୀନ୍ କଲରରେ ଦେଖୁନ୍, ଘର ଘର ଡିଜାଇନ ହେଇଛେ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ପୁରା ଶାଢ଼ୀଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଆଞ୍ଚଲଟା ବି ଦେଖିନେମା। ଦେଖୁନ୍ ଆଞ୍ଚଲଟା ବି। ଇଟାର ପ୍ରାଇସଟା ବି 2200 ଟଙ୍କା। ଆଉ ଗୋଟେ ପିଙ୍କ କଲରରେ ଦେଖମା। ଆଉ ଇଟା ଆମର୍ ଭିଡିଓର ଲାଷ୍ଟ କଲେକ୍ସନ ଏ। ଆଗକେ ଆହୁରି ବି ଆସବା ନୂଆ ନୂଆ କଲେକ୍ସନ ମାନେ। ଆମର୍ ଚ୍ୟାନେଲକେ ସବସ୍କ୍ରାଇବ ନାଇଁ କରି ଯେନ୍ ମାନେ, ସବସ୍କ୍ରାଇବ କରି ନେଇଥାଉନ୍। ଦେଖୁନ୍ ଏଟା, ଏଟାର ପ୍ରାଇସଟା ବି 2200 ଟଙ୍କା। କଲେକ୍ସନ ମାନଟା ଆପଣମାନଙ୍କୁ କେନ୍ତି ଲାଗଲା ଯେ କମେଣ୍ଟରେ ବତାବେ। ଆଉ ଯଦି ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବେ। ରହିଲି, ଜୁହାର, ଜୟ ମା ବୈଷ୍ଣୋ ଦେବୀ।